ଆଜି ମୁଇଁ ବାହାରି ଗନି ଭୁବନେଶ୍ୱର ପାତ୍ରପଡ଼ାକେ ରଜ ମହୋତ୍ସବ ଦେଖବାର୍ ଲାଗି। ଜାନିଥିନି ଯେ ଇନ ବହୁତ ସାରା ଭିଡ଼ ହଉଛନ୍ ଆଉ ବହୁତ ଆକାଶ ଦୋଲି, ବ୍ରେକ୍ ଡ୍ୟାନ୍ସ, ଟୋରାଟୋରି, ବହୁତଟେ ଦୋଲି ମାନେ ଆସିଥିଲା। ଇ ଜାଗାକେ ପହଞ୍ଚିବାର୍ ଲାଗି ମାତ୍ର 20 ମିନିଟ୍ ଲାଗୁଛେ ବସ୍ ଷ୍ଟାଣ୍ଡରୁ। ହଁ, ଆରୁ ଇନ ବହୁତ ସାରା ପ୍ରୋଗ୍ରାମ ବି ଥିଲା, ଡ୍ୟାନ୍ସ, ସିଙ୍ଗିଂ, ଆକ୍ଟିଂ, ବହୁତ ସାରା ପ୍ରୋଗ୍ରାମ ବି ରଖିଥିଲେ। କଲେଜ ଷ୍ଟୁଡେଣ୍ଟ ମାନେ ବି ଆସିପାରବେ, କିଛି ଅସୁବିଧା ନାଇଁ ଥିଲା। ତ ମୁଇଁ ବର୍ତ୍ତମାନ ପହଞ୍ଚି ଗନିନ। ତ ଇ ଜାଗାନେ କାଣା କାଣା ଅଛେ, ଆପଣମାନେ ସବୁ ଭିଡ଼ିଓକେ ସ୍କିପ୍ ନାଇଁ କରି କରି ଭଲ୍ ଭାବେ ଦେଖନ୍ତୁ। ହଁ, ଆର୍ ଗୁଟେ କଥା, ଏତେ ଭିଡ଼ିଓ ଦେଖୁଛନ୍ ବାଲେ ମତେ ଟିକେ ସପୋର୍ଟ ନାଇଁ କରନ୍ ନେ? ଟିକେ ପ୍ୟାର୍ ସପୋର୍ଟ ଟିକେ ଦିଅ, ତୁମର ଆଡ଼ୁ କିଛି କମେଣ୍ଟ ତ ହେଇଯାଉ। ଆଉ ଇ ଜାଗାନେ କାଣା କାଣା ଅଛେ ଯେ ଦେଖିପାରୁଥିବ, ଜଗନ୍ନାଥ ଟେମ୍ପଲ୍। ଆର୍ ଏତେ ଲୋକ ସାରା ଆସିଥିଲେ ଯେ ମୁଁ ଦେଖିକରି ତ ପୁରା ଖୁସି ହେଇଗନି। କାଏଁଥିର୍ ଲାଗି ବୋଇଲେ ଇନ ଯେତେ ଶାନ୍ତି ଶୃଙ୍ଖଳାରେ କରୁଥିଲେ ପ୍ରୋଗ୍ରାମ ଯେ ସମସ୍ତେ ଆସଲେ ବି କିଛି ପ୍ରୋବ୍ଲେମ୍ ନାଇଁ ହୁଏ, ଫ୍ୟାମିଲି ଆସଲେ ବି। ଆଉ ଏଥିରେ ଦେଖ, ଆକାଶ ଦୋଲି କେତେ ବଡ଼ଟା ଆଇଥିଲା। ତାର୍ ସାଙ୍ଗେ ସାଙ୍ଗେ ଇଟା ଗୁଟେ କାଁ ଦୋଲି ମୁଇଁ ନାଇଁ ଜାନି, ଆପଣ ଜାନିଛନ୍ ବୋଇଲେ କମେଣ୍ଟ କରୁନ୍। ଆଉ ଇଟା ମାନେ ଦେଖୁନ୍, କେତେ ଦୋଲି ସାରା ଲାଗିଛେ ସବୁ ଜାଗାରେ। ଇ ଦୁଲି ଏତେ ଉପରକେ ଯାଉଥିଲା ଯେ ମୁଇଁ ଭାବୁଥିଲି ଲେହେଟି ଯିବା କେଁ ବୋଲି, ହେଲେ କିଛି ନାଇଁ ହଉଥାଇ। ତ ବି ଇନ କେତେ କମ୍ ଲୋକ୍ ବସୁଥିଲେ। ଇଟା ଗୁଟେ ନୂଆ ଦୁଲିଟେ, ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଲି, ନାଇଁ ଦେଖିଥାଇ। ଇ ରଜରେ ଏତେ ସାରା ଭିଡ଼ ହେଇଥିଲେ ଯେ ମୁଇଁ ଦେଖିକରି ତ ବହୁତ ସାରା ଖୁସି ହେନି। ଆପଣମାନେ ଦେଖିକରି କେନ୍ତି ଲାଗଲା, ଆପଣ ନିଶ୍ଚୟ କମେଣ୍ଟ କରବେ। ଆଉ ଗୁଟେ ଦୁଲି ଦେଖୁଛେଁ, ଇଟା ଗୁଟେ କେନ୍ତା ଦୁଲିଟେ ଦେଖୁନ୍, ଇଟା ତାଡ଼ି ପହଞ୍ଚେଇ ହେଇକରି ଭାଙ୍ଗିଗଲା କେଁ ବଲବ, ଯେନ୍ ହିସାବେ ପହଞ୍ଚେଇ ହଉଛେ ଯେ। ଆର୍ ଇ ଭିଡ଼ିଓକେ କେନ୍ କେନ୍ ନୁ ଦେଖୁଛ ଯେ ନିଶ୍ଚୟ କମେଣ୍ଟ କରବ ଯେ ମୁଇଁ ଜାନି ପାରମି ଯେ ଆକ୍ଚୁଆଲି ଭିଡ଼ିଓଟା କେତେ ଦୂରକେ ପହଞ୍ଚି ଯାଇଛେ। ତ ଇଟା ହେଲା ଦେଖ, ଇନ ରଜର ଉତ୍ସବ ମନଉଛନ୍, ଦୁଲି ବହୁତ ସାରା ଲାଗିଛେ, 500ରୁ 600 ଦୁଲି ଲାଗିଛେ। ଇନ ସମସ୍ତେ ଫ୍ୟାମିଲି ମେମ୍ବର ଆସିକରି ବି ଦୁଲି ପାରୁଛନ୍, କିଛି ଅସୁବିଧା ନାଇଁ। ଜୟ ଜଗନ୍ନାଥ, ବାଏ ବାଏ, ମୋର୍ ଭ୍ଲଗ ସରିଗଲା।